ହାଏ, ସ୍ୱାଗତ କରୁଛେଁ ଆଉ ଗୁଟେ ବ୍ଲଗ୍‌କେ। ଇନେ ଦେଖ, ଆଜି ପୁରା ବାଦଲ ପୁରା ଢାକି ଦେଇଛେ। ତ ଆଜି ମୌସମ ଏନ୍ତି ହେଇଛେ ବୋଲିକରି ଆମ ଘରେ ବନେଇଥିଲେ ପକଡ଼ି, ପକଡ଼ି ନାଇଁ ସେ ଚଉଲ୍ ବରା। ତାପରେ ତାର୍ ସଙ୍ଗେ ହେଲା ଟମାଟର ଖଟା। ତାପରେ ସେଟା ଗୁଟେ ବାଦଲ ଢାକିଛେ ଆର୍ ତମେ ଇଆଡ଼େ ଖାଇଦେବ ବୋଲେ ମସ୍ତ ନି ଲାଗ୍‌ବା? ତାପରେ ଇନେ ମୁଇଁ ଖାଇ ପିଇ କରି ଇନେ ପୁରା ରେଡ଼ି ରୁଡ଼ା ହେଇକରି ଆମେ ଗଲୁ ବୁଲି ଯିବା କାଜେ। ତାପରେ ଇନେ ମସ୍ତ ପୁରା କେତେ ସୁନ୍ଦର ରେଡ଼ି ହେଇଛେ ନା। ତାପରେ ଇନେ ଦେଖ, ପୁରା ଆମେ ବାହାରି ଗଲୁ ବୁଲି ଯିବା କାଜେ। ଇନେ ଦେଖ, ବାଲ୍ ବି ଯେନ୍ତି ଉଡ଼ି ଯାଉଛେ ଯେ କହନି ନି, ପୁରା ହିରୋଇନ୍ ଭଲିଆ ଲାଗୁଛେ। ତାପରେ ଇନେ ବୁଲି ନି ଯିବା ହୋ, ତାପରେ ଆସିଗଲୁ ଆମେ ବସ୍‌କେ। ତାପରେ ବସ୍‌ରେ ଏନ୍ତି ବସିକରି ଇ ଛୁଆ ଗୁଡ଼ିକେ ଦେଖ, ମକେ କେନ୍ତି ଦେଖୁଛେ ଖାଲି। ତାପରେ ଇ ଛୁଆ ଦେଖୁ ଦେଖୁ ଆମେ ଆସିଗଲୁ ଗାଁ। ଇନେ ଯାଇଥିଲୁ ଗାଁ, ସେ ଘରକେ ପହଞ୍ଚି ଗଲୁ। ତାପରେ ଆସ୍ଲୁ ଆର୍ ଇନେ ସେ ଗାଁ ପହଞ୍ଚୁ ପହଞ୍ଚୁ ଇନେ ଦେଖ କେତେ ଭିଡ଼ ଅଛତ୍ ଖାଲି। ଆର୍ ଖରା ଯେନ୍ତି କରୁଛେ ଯେ କହ ନାଇଁ ନେ। ତାପରେ ଇନେ ଆମେ ନିକେ ଖରାତି ୱେଟ୍ କରି କରି କେନ୍ତି ଲାଗି ଯାଇଥିଲା ନେ। ତାପରେ ଗଲୁ ଆରୁ ଟିକେ ଥେବଲା ପରେ ଆମକେ ଦେଲେ ନାସ୍ତା। ଇ ନାସ୍ତା ତି ବି ଦେଖ କେତେ ଭିଡ଼ ହେଇଛେ। ଏ ହୋ ରେ। ଟିକେ ୱେଟ୍ କଲା ପରେ ଆମକେ ବି ଦେଲେ ନାସ୍ତା। ଆମେ ତାପରେ ନାସ୍ତା ଖାଇଲୁ। ଇ ପୁରା ଯେତେ ହିସାବେ ଖଉଛେ ଜାନି। ଇ ଖାଲି ଗଲା ଯେ ମୋରଟା ଖାଇମି କହୁଛେ, ଭାବି ନାଇଁ ପାରେ। ଓ ଆଡ଼େ ଫୁଲ୍ ଫୁଲ୍ ଥିଲା ବେଲେ ଭିଡ଼ିଓ ବନେଇଥିଲା ବୋଇଲେ କାଇଁ ଥିଲା। ଇ ତ ଖାଇ ଖାଇ ମୋରଟା ଅଛି ଦାଦି। ଏଟା ମିକ୍ସଚର ଦଉଛେ, ନାଇଁ ଖାଇ ପାରଲା। ନାଇଁ ଖାଇ ପାରଲା କେ ଦଉଛେ। ମୁଇଁ ବି ଦେଲି। ଭାବି ନା। କିଏ ନି ଦେଖବେ ନା ବୋଲିକରି ବଲ୍। ମଜା ମସ୍ତି କରି କରି ଆମେ ନାସ୍ତା ଖାଇଲୁ। ଇନେ ସଭେ ବି ନାସ୍ତା ଖାଇଲେ। ତାପରେ ଆମକେ ଇନେ ଦେଲେ ପାଣି ପୁଣା, ଚିନି ପାଏନ୍ ପିବାକେ ଯେ। ତାପରେ ଆମେ ଗଲୁ ଯେନ୍ ଟୁକେଲ୍‌କେ କନିଆ ନେଇ ଛାଣିଥିଲୁ, ସେଟାର୍ ତାର୍ ରିସେପସନ୍ ଥିଲା, ତ ଆମେ ରିସେପସନ୍ ଦିନେ ଯାଇଥିଲୁ। ତାପରେ ଇନେ ତାଙ୍କର୍ ରିସେପସନ୍ ଚାଲିଛେ ଆର୍ ଇନେ ଲୋକମାନେ ଯାଇ ଯାଇ କରି ଫଟୋ ହଉଛନ୍। ତ ଆମେ ବି ଗଲୁ ଆର୍ ଗୁଟେ ଫଟୋ ହେଇ ପକାଲୁ। ଆର୍ ଫଟୋ ହେଇ ସାରଲା ପରେ ଆଇଲୁ ବୁଲବା କାଜେ। ଯା ଘର୍ ଯାଇଛୁଁ ଭୋଜି ଖାଇ, ତ ତାକର୍ ଘର୍ ମାନେ ବି ଦେଖିଗଲୁ। ତାପରେ ଇନେ ଦେଖ କେନ୍ତି ଗଲୁଛେ, ତ ଗଲି ଗୁଲା ବି ନି ପାରୁଛେ। ତାପରେ ଇନେ ଏନ୍ତି ତପୁଛେ ଯେ କହନି ନେ, ଗୋଡ଼ କେନ୍ତି ଲାଗି ଯାଉଛେ। ତାପରେ ଆମେ ଆସିଗଲୁ ତଲକେ। ଆସିଗଲୁ ଆମେ ତାକର୍ ତଲକେ। ଆର୍ ଇନେ ଦେଖ, ଇଟା ହେଲା ଖାଇବା ଜାଗା କରାହେଇଥିଲା। ତ ଏତ୍କି ଲୋକକେ ଦେଖିକରି ଆମେ ପୁରା ଭାଗିଗଲୁ। ଭାଗି ନାଇଁ ଯାଇ ଫଟୋ ହେଇଗଲୁ, ଆର୍ ପାରେ ଫଟୋ ହେଇଗଲୁ। ତାପରେ ଇନେ ଫଟୋ ଫୁଟା ହେଇକରି ଖାଇ ଆସ୍ମୁ ବଏଲୁ। ଆର୍ ଇନେ ଲୋକମାନେ ଫଟୋ ହଉଥିଲେ। ତାପରେ ଇଟା ସେ ତାର୍ ବହେନ୍ ମାନେ ସବୁ ଲୋକ୍ ଫଟୋ। ସେତେ ଟାଇମ୍‌ରେ ତ ଆମକେ ଖାଇଗଲେ ଭାବୁଥିବ, ନାଇଁ, ଆମେ ଖାଇ ନାଇଁ ଯାଇ, ଲୋକକେ ଦେଖିକି ହିଁ କେନ୍ତି ଲାଗିଯାଇଥିଲା ନେ। ତାପରେ ଆମେ ଖାଇ ଆସ୍ଲୁ ଏବେ। ତାପରେ ଖାଇ ଆସ୍ଲା ପରେ ଆଉ ଟିକେ ଗଲୁ ଆର୍ ଇନେ ଦେଖ, ଲୋକମାନେ ଟିକେ ଡାନ୍ସ କରି ପକଉଥିଲେ। ଆମେ ବି ଟିକେ ଠିଆ ହେଲୁ ଆର୍ ତାଙ୍କର୍ ଡାନ୍ସ ଦେଖୁଥିଲୁ। ଡାନ୍ସ ଦେଖୁ ଦେଖୁ ନାଇଁ, ଯିବାକେ ବି ଟାଇମ୍ ହେଇଗଲାନେ ବୋଲିକରି ଆମେ ଇନେ ସବୁ ଲୋକକେ ଦେଖିକରି ଆମେ ଆସିଗଲୁ ବସ୍‌କେ ବସ୍‌ବା କାଜି। ଇନେ ଆସିକରି ଆମେ ବସ୍‌ରେ ବସିଦେଲୁ ଆର୍ ଆମେ ଇନେ ଯାଉଛୁଁ। ଆସ୍ଲୁ ଆର୍ ଆମେ ଫେର୍ ଆମର୍ ଗାଡ଼ି ବାଇକ୍ ଧରିକରି ଆମେ ଆସିଗଲୁ ସିଧା ଘର୍‌କେ। ତାପରେ ଇନେ ଦେଖ, ଆମେ ରାସ୍ତା ରୁସ୍ତି ଟିକେ ଦେଖେଇ ଦଉଛେଁ। ରାସ୍ତାରେ ଦେଖି ଦେଖି ଏନ୍ଜୟ କରି କରି ଆମେ ପହଞ୍ଚିଗଲୁ ଘର୍‌କେ। ତାପରେ ଇନେ ହେଲା ପୁରା ରାତ୍ ହେଇଯାଇଥିଲାନେ, ଆର୍ ଇନେ ଆଜି ଆମ ଘରେ ରାନ୍ଧି ଦେଇଥିଲେ। ତାପରେ ଇନେ ଦେଖ, ଆମ ଘରେ ରାନ୍ଧି ଦେଇଥିଲେ, ତ ଇନେ ସବୁ ଛୁଆମାନେ ଖାଉଛତ୍, ଆରୁ ମୁଇଁ ଇନେ ଖାଲି ଭିଡ଼ିଓ କରୁଛେଁ। ମୁଇଁ ସେମାନକେ ଦେବା ବି ନାଇଁ, ମୋର୍ ବହେନ୍ ମାନେ ଦଉଛନ୍, ସବୁ ଲୋକ୍ ଦିଆଥୁଆ କରିଦଉଛନ୍। ତାପରେ ଇନେ ଆମକେ ନି ଦେବା ଯେ ଆମେ ପଛେ ଖାଇମୁ ବଏଲୁ, ଇମାନେ ଖାଉଛତ୍। ଇମାନେ ଖାଇ ସାରଲା ପରେ ଆମକେ ଦେଲେ ଖାଏବା କାଜି। ତାପରେ ଇନେ ଆମେ ଖାଇଲୁ। ଆର୍ ଇନେ ଦେଖ, ଇ ଛୁଆମାନେ ବି ନାଇଁ ଖାଇଥି ଯେ ସେମାନେ ବି ଅଧା ଖାଉଛତ୍, ମାନେ ଭାଇ ବହେନ୍ ମାନେ। ତାପରେ ଇମାନେ ଦେଖ ତ ଆମକେ ହାଏ କରୁଛତ୍। ଆର୍ ଇ ଦୁଇ ଜଣ ବି ଖାଉଛତ୍, ମୁଇଁ ବି ଖାଉଛେଁ। ଲାଷ୍ଟକେ ଆମେ ଖାଇଲୁ ସବୁ ଲୋକ୍ ଖାଇ ସାରଲା ପରେ। ତାପରେ ଇମାନେ ହାଏ କରୁଛତ୍। ତାପରେ ଇ ବ୍ଲଗ୍‌ଟା ଆମେ ଇନେ ଏଣ୍ଡ କରୁଛୁଁ। ଆର୍ ଆମର୍ ବ୍ଲଗ୍‌କେ ଟିକେ ଲାଇକ୍ କରିଦେବ।